କାଣା ଆପଣମାନେ ବି ଅନଲାଇନ୍ ଟ୍ରାଞ୍ଜାକ୍ସନ୍ କରସନ୍ କେଁ? ଯଦି କରସନ୍ ତ ଇ ଭିଡ଼ିଓ ପୁରା ଆପଣଙ୍କର୍ ଲାଗି। ଦେଖୁନ୍, ଫୋନ୍ପେ ମାଧ୍ୟମରେ କେନ୍ତା କରି ଫେକ୍ ପେମେଣ୍ଟ ହଉଛେ, କେନ୍ତା କରି ପେମେଣ୍ଟ ହେଇ ସାରିଲା ପରେ ବି ଆକାଉଣ୍ଟକେ ପଇସା ନାଇଁ ଆବାର୍, ସେ ଜିନିଷ୍ ଆମେ ଏବେ ଆପଣଙ୍କୁ ଦେଖେଇଦେମୁ ପ୍ରୁଫ୍। ଇଟା ଆମେ ଗୁଟେ ଫୋନ୍ପେ ଖୋଲଲୁ, ସେ ଫୋନ୍ପେରୁ ଆମେ ଇହାଦେ ତାର୍ ବାଲାନ୍ସ ଟିକେ ଦେଖେଇଦେମୁ ଆପଣଙ୍କୁ କେତେ ଅଛେ। ଆର୍ ପାସୱାର୍ଡ଼ ଦେଇ ସାରିଲା ପରେ ଇଟା ସେ ବାଲାନ୍ସ ଦେଖୁନ୍, ଇ ଆକାଉଣ୍ଟରେ 51 ଟଙ୍କା ଅଛେ। ତାପରେ ଆମେ ଏବେ ଆପଣଙ୍କୁ ସେ ଫେକ୍ ପେମେଣ୍ଟ କରି କରି ଦେଖାମୁ, ଯେନ୍ଟା କି ଆମେ ଇହାଦେ ଇ ମୋବାଇଲ୍ ମାଧ୍ୟମରେ ସେଟାକେ ସ୍କାନ୍ କରି କରି ପେମେଣ୍ଟ କରାଯିବା। ଏବେ ଆମେ ଯେନ୍ ମୋବାଇଲର ବାଲାନ୍ସ ଆପଣଙ୍କୁ ଦେଖେଇଥିଲୁ, ସେ ମୋବାଇଲର ଏବେ QR code ଆପଣଙ୍କୁ ବାହାର କରି କରି ଦେଖଉଛୁଁ। ଆର୍ ଏବେ ଇ ମୋବାଇଲରେ ସେ ଫେକ୍ ଫୋନ୍ପେ ବାଲା ଆପ୍ଟା ଇନଷ୍ଟଲ୍ ହେଇଛେ, ଯେନ୍ଥିନୁ କି ଆପଣ ସ୍କାନ୍ କରି କରି ପେମେଣ୍ଟ କରବେ। ଏଟା ସ୍କାନ୍ କଲେ, ସ୍କାନ୍ କରି ସାରିଲା ପରେ ଯେତେ ବି ଆମାଉଣ୍ଟ ଆମେ ପେମେଣ୍ଟ କରବାର ଅଛି, ସେତେ ଆମାଉଣ୍ଟ ଆପଣ ଦେଇଦେବେ। ଆମେ ଇନ 10,000 ଦେଇଛୁଁ ଆପଣଙ୍କୁ ଦେଖାବାର୍ ଲାଗି। 10,000 ଦେଇ ସାରିଲା ପରେ ଆପଣ ଇନ ପାସୱାର୍ଡ଼ କିଛି ବି ଦେବେ, ଯେନ୍ତା କି ଯାହା ବି ଇନ କିଛି ଏନ୍ତା, ଯେହେତୁ ଫେକ୍ ଫୋନ୍ପେ, କିଛି ଏନ୍ତା ପାସୱାର୍ଡ଼ ମ୍ୟାଣ୍ଡେଟୋରୀ ନାଇଁ ସେ, ଯାହା ବି ଗୁଟେ ଦେଇଦେବେ। ତାପରେ ରାଇଟ୍ କ୍ଲିକ୍ କରିଦେଲେ ସେ ପେମେଣ୍ଟଟା ଗଲା। ଆର୍ ହେନ ପେମେଣ୍ଟଟା ପୁରା ଦେଖାବା, ଯେନ୍ ଦିନ ସ୍କାନ୍ କରିଥିବେ ତାକର୍ ନାଁରେ ଦେଖାବା। ଇନ ଯେନ୍ତା ଦେଖେଇ ଦଉଛେ ମୋତିରାମ ମଲ୍ଲିକ 10,000 ପେମେଣ୍ଟ ହେଲା ବୋଲି। ବାକି ଯେତେବେଲେ ଆପଣ ଚେକ୍ କରବେ କି ଆପଣଙ୍କର୍ ନିକେ ପଇସା ଆସ୍ଲା କେଁ, ତ ସେତେବେଲେ ଆପଣ ଦେଖିବେ ଯେ ଯେତେବେଲେ ହିଷ୍ଟ୍ରିକେ ବି ଯିବେ, ହିଷ୍ଟ୍ରିରେ ବି ପଇସା ନାଇଁ ଦେଖେ। ଯଦି ବାଲାନ୍ସ ଇନକ୍ୱାରି କରବେ ଆରୁ ଫେନ୍ ଚେକ୍ ବାଲାନ୍ସ କରବେ, ତାହେଲେ ବି ଦେଖିବେ ଯେ ଆପଣ ସେନ ବାଲାନ୍ସଟା ନାଇଁ ଦେଖେ। ତ ଇଥିନୁ ଆପଣ ସତର୍କ ହେଇଯାଉନ୍। ଯେତେବେଲେ ବି ଅନଲାଇନ୍ ଟ୍ରାଞ୍ଜାକ୍ସନ୍ କରୁଛନ୍, ପହଲା ଚେକ୍ କରବେ ଆପଣଙ୍କର ଆକାଉଣ୍ଟକେ ପଇସା ଆସ୍ଲା କି ନି, ତାପରେ ବିଲିଭ୍ କରବେ, ନାଇଁ ହେଲେ ଆପଣ ସାଙ୍ଗେ ବି ଇ ପ୍ରକାର ଧୋକା ହେଇପାରବା। ଧନ୍ୟବାଦ।